ତ ଦେଖନ୍, ଯେ ସେ ବି ମୋର୍ ଚାଷୀ ଭାଇ ଓ ଦଦାମାନେ ଅଛନ୍, ମୁଇଁ ଆପଣକେ କହିଦେବା ଲାଗି ଚାହୁଁଛେଁ କି ଆପଣକେ ଯେନ୍ଟାକି ତ ଧାନ୍ ମଣ୍ଡି, ଯେନ୍ଟାକି ଧାନ୍ ଯେନ୍ ଚାଷୀ ଭାଇମାନେ ଧାନ୍ ଦେବା ଲାଗି ଚାହୁଁଛନ୍ ମଣ୍ଡିରେ, ଯେନ୍ମାନେ ପଞ୍ଜୀକରଣ ନାଇଁ କରବାର୍ ତାଲେ ଯାଏଁ, ତ ଆପଣମାନେ ଜଲ୍ଦି ଶୀଘ୍ର ଯାଇକରି ପଞ୍ଜୀକରଣ କରିନିଅନ୍ତୁ। ଦେଖନ୍, ଆପଣଙ୍କର ଅନଲାଇନ୍ ଷ୍ଟାର୍ଟଟା କେବେ ହେଇଛେ ନା 19 ତାରିଖ ମଧ୍ୟ ହେଇଛେ, ଜୁଲାଇ 19ରେ ହେଇଛେ। ଆରୁ 20 ଅଗଷ୍ଟରେ ମଧ୍ୟ ଖତମ୍ ହେବା ଲାଗି ଯାଉଛେ। ସୋ ଶେଷ ତାରିଖ ହଉଛେ 20 ତାରିଖ। ଆପଣମାନେ ଧ୍ୟାନ ସେ ଦେଖନ୍। ତ ଭିଡ଼ିଓକେ ଲାଷ୍ଟ ଯାଏଁ ଦେଖିବେ, ଭିଡ଼ିଓକେ ବିନା ସ୍କିପ୍ରେ ଦେଖିବେ। ତ ଦେଖନ୍, ଆପଣଙ୍କୁ ମୁଇଁ ଆଜି ବତାବି କି ଆପଣମାନେ ଯେତେବେଲେ ପଞ୍ଜୀକରଣ କରବାର୍ ଲାଗି ଯିବେ, ତ ଫର୍ମଟା କେନ୍ତା କରି ଭରବେ। ତ ଦେଖନ୍, ଆପଣମାନେ ଯାଇକରି ଫର୍ମଟା ଆନବେ, ଘରେ ମନ ଧ୍ୟାନ କରି ଭରବେ, ନେଇକରି ଆପଣମାନେ ଫର୍ମଟା ଦେଇଦେବେ ବୋଲେ ଆପଣଙ୍କର ପଞ୍ଜୀକରଣ କରାଯିବା। ତ ଦେଖନ୍, ଆପଣ କାଣା ହଉଛେ ଦେଖନ୍, ଯେନ୍ମାନେ ବି ଯେନ୍ଟା ଗଲା ବର୍ଷ କରିଥିଲେ, ଯେନ୍ଟାକି ରିନ୍ୟୁଆଲ୍ କରିଦଉଥିଲେ ହଉଥିଲା, ଇ ବର୍ଷ ଯେନ୍ଟାକି ଏନ୍ତି ନାଇଁ ଚଲେ। ତ ଆପଣମାନକେ ସବକେ ଯେନ୍ଟାକି ପଞ୍ଜୀକରଣ କରବାକେ ପଡ଼ବା, ଧାନ୍ ମଣ୍ଡିରେ ଦେବା ଲାଗି ଚାହୁଁଛନ୍ ବୋଲେ ଚାଷୀ ଭାଇମାନେ। ତ ଦେଖନ୍, ଇ ଭଳିଆ ଫର୍ମଟେ ଆପଣକେ ଦିଶିଯିବା, ଯେନ୍ଟାକି ଆପଣକେ ଦେଖିପାରୁଥିବେ ଓଡ଼ିଶା ସରକାର ଚାଷୀ ରେଜିଷ୍ଟ୍ରେସନ୍ ଫର୍ମ। ତ ଏନ୍ତି ଫର୍ମଟେ ଆପଣକେ ଦେଖେଇ ଦଉଛେ ମୁଇଁ ଭଲସେ ଆପଣକେ ପହେଲା। ତ ଦେଖନ୍, ଇ ଭଳିଆ ଫର୍ମଟେ ଆପଣକେ ମିଳିଯିବା। ତ ଆପଣମାନେ ଶୀଘ୍ର ଯାଇକରି ଆପଣମାନେ ଇ ଫର୍ମଟା ଆନବେ। ଆର୍ ଫର୍ମ କେନ୍ତା କରି ଭରବେ, ମୁଇଁ ତ ଇ ଭିଡ଼ିଓ ମାଧ୍ୟମରେ ଆପଣକେ ବତାବି। ତାର୍ ଆଗରୁ ଯଦି ମୋର୍ ଚ୍ୟାନେଲ୍ରେ ଯଦି ଯେନ୍ ଭାଇମାନେ ନୂଆ ଭିଜିଟ୍ କରିଛନ୍, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ, କାହିଁକି ନା ଆମେ ନୂଆ ନୂଆ ଅପଡ଼େଟ୍ ମାନେ ନେଇକରି ଆସିଥିସୁଁ ଚାଷୀ ଭାଇମାନଙ୍କର ଲାଗି, ଆପଣମାନେ ପାଇପାରବେ। ତ ଦେଖନ୍, ଆପଣମାନେ ଫର୍ମ କେନ୍ତା କରି ଭରବେ ନା, ଇ ଭଳିଆ ଫର୍ମ ଆନଲେ ଦେଖନ୍, ଇନେ ଯେନ୍ଟାକି ଏ ସେକ୍ସନ୍ ଆପଣମାନେ ଦେଖିପାରୁଥିବେ, ଚାଷୀଙ୍କର ବିବରଣୀ। ତ ଦେଖନ୍, ମୁଇଁ ଆପଣକେ ଗୁଟେ ଗୁଟେ କରି କହିଦଉଛେ। ତ ଇନେ ଦେଖନ୍, ଆପଣ ତ ଯେନ୍ଟାକି ଜିଲ୍ଲା, ତହସିଲ ଅଫିସ୍, ବ୍ଲକ୍ ଏନ୍ତି ଭରିନେବେ, ଆପଣମାନେ ତ ଜାଣିଥିବେ ବ୍ଲକ୍। ଦେଖନ୍, ପଞ୍ଚାୟତ ୱାର୍ଡ଼ ନମ୍ବର ଇନେ ଦେବେ, ଆପଣଙ୍କର ପଞ୍ଚାୟତର ୱାର୍ଡ଼ କେନ୍ ୱାର୍ଡ଼ ଆପଣମାନେ ଦେବେ। ତାପରେ ଆପଣଙ୍କର ଗ୍ରାମ ପୋଷ୍ଟ ନମ୍ବର, ଯେନ୍ଟାକି ଆପଣଙ୍କ ଗ୍ରାମର ଯେନ୍ଟାକି ଦେବେ। ତାପରେ ଆପଣଙ୍କର ପିନ୍ କୋଡ଼୍ ମଧ୍ୟ ଇନେ ଦେବେ। ପିନ୍ କୋଡ଼୍ ଦେଇ ସାରିଲା ପରେ କାଣା କରବେ ଦେଖନ୍, ତ ଇନେ ଦେଖ, ଯେନ୍ଟାକି ଆପଣଙ୍କର ଯେନ୍ଟାକି ଯେନ୍ ଚାଷୀ ଭାଇ ମଣ୍ଡିରେ ଧାନ୍ ଦେବା ଲାଗି ଚାହୁଁଛନ୍, ତାର୍ ନାଁ ଦେଇଦେବେ। ତାପରେ ସମ୍ପର୍କୀୟ ପିତା ସ୍ୱାମୀ, ଯେନ୍ଟାକି ଆପଣଙ୍କର ପିତା ସ୍ୱାମୀ ଯେନ୍ଟା ଦେବାର ଥିଲେ ଇନେ ମଧ୍ୟ ପିତା ଲେଖିଦେବେ। ତାପରେ ଦେଖୁନ୍, ଇନେ 10 ନମ୍ବରରେ ଦେଖମା ବୋଲେ ସମ୍ପର୍କୀୟ ନାମ ବୋଲେ ଆପଣଙ୍କର ସମ୍ପର୍କର ନାମ ଯେନ୍ଟା ବି ଦେଇପାରବେ, ଯେନ୍ଟାକି। ତାପରେ ଗଲା ଇନେ ଦେଖୁନ୍ ମୋବାଇଲ୍ ନମ୍ବର, ଆପଣଙ୍କର ଯେନ୍ ଆଧାର କାର୍ଡ଼ରେ ମୋବାଇଲ୍ ନମ୍ବର ରେଜିଷ୍ଟର ଅଛେ, ତ ମୋବାଇଲ୍ ନମ୍ବର ଦେଇଦେବେ। ତ ଦେଖୁନ୍, ଆପଣଙ୍କର ଯଦି DBT ମଧ୍ୟ ଠିକ୍ ଅଛେ, ତାହେଲେ ଆପଣକେ DBT ମାଧ୍ୟମରେ ପଇସା ଆସବା। ଦେଖୁନ୍, ଆପଣକେ ଇନେ ଯେନ୍ଟାକି ଖାତା ନମ୍ବର ଇଟା ଦେବା ନାଇଁ ପଡ଼େ, ନାଇଁ ହେଲେ ଆପଣକେ ଦେଖୁନ୍ ଇନେ ସବୁ ଦେବାକେ ପଡ଼ବା। ତ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ବ୍ୟାଙ୍କ ନାମ ଦେବେ, ଆପଣଙ୍କର ବ୍ୟାଙ୍କରେ ବ୍ୟାଙ୍କ ନାମ ଯେନ୍ଟା, ବ୍ୟାଙ୍କ ନାମ ଦେଇଦେବେ। ତାପରେ ଗଲା ଖାତା ସଂଖ୍ୟା, ଯେନ୍ଟାକି ଖାତା ସଂଖ୍ୟା ବୋଇଲେ ତ ଆପଣମାନେ ଜାଣିଥିବେ, ଯେନ୍ଟାକି ଖାତା ନମ୍ବର ମଧ୍ୟ ଦେବେ। ତ ଇନେ ଦେଖୁନ୍, ଜମା ଖାତା ନମ୍ବର ମଧ୍ୟ ଦେଇଦେବେ। ତାପରେ ଗଲା ଆପଣଙ୍କର IFSC code ଦେବେ। ତାପରେ KMS ବର୍ଷ ବୋଇଲେ ଇଟା ଦେଖୁନ୍, KM ବର୍ଷ ବୋଇଲେ କାଏଁଟା ଆପଣମାନକେ ମୁଇଁ କହିଦଉଛେ। ତ ଦେଖୁନ୍, KM ବର୍ଷ ବୋଇଲେ ଇନେ ଦେଖୁନ୍, ଯେନ୍ଟାକି 2025, ଇନେ 26 ଲେଖିଦେବେ। କାଣା ଲେଖିବେ? 25-26 ମଧ୍ୟ ଲେଖିଦେବେ। ତାପରେ ଗଲା ଦେଖୁନ୍ ଖରିଫ କି ରବି, ଆପଣ ଯେନ୍ଟା ଇଟା ଦେଖୁନ୍, ଯେନ୍ଟାକି ଖରିଫର କରବା ଅଛେ ବୋଇଲେ ଋତୁର, ଯେନ୍ଟାକି ଖରିଫ ରବି ଦୁଇଟା ଯେନ୍ଟାକି ଚାଷୀମାନଙ୍କୁ ଥିସି, ତ ଆପଣମାନେ ଇଟା ଖରିଫର ଯେନ୍ଟାକି ପଞ୍ଜୀକରଣ କରବା ଅଛେ, ତ ଆପଣମାନେ ଖରିଫରେ ରାଇଟ୍ ମଧ୍ୟ ମାରିଦେବେ। ତାପରେ ଗଲା ଦେଖୁନ୍ ଯେନ୍ଟାକି ଆଧାର ନମ୍ବର, ତ ଇନେ ଆଧାର ନମ୍ବର ମଧ୍ୟ ଡାଲିଦେବେ। ତ ଆପଣ ଆଧାର ନମ୍ବର ଇନେ ଦେଖୁନ୍ ଭରିଦେବେ। ଭରି ସାରିଲା ପରେ ଦେଖୁନ୍, 20 ନମ୍ବରରେ ଦେଖମା ବୋଇଲେ ଲିଙ୍ଗ ଗୋଟିକରେ ଚିହ୍ନ ଦିଅନ୍ତୁ ବୋଇଲେ ଇନେ ଦେଖୁନ୍, ଆପଣମାନେ ଯେନ୍ଟାକି ପୁରୁଷ, ମହିଳା କି ତୃତୀୟ ଲିଙ୍ଗ ଯେନ୍ଟାକି ଆପଣମାନେ ଦେଇପାରବେ। ତ ଆପଣମାନେ ପୁରୁଷ ହେଲେ ପୁରୁଷନେ ରାଇଟ୍ ମଧ୍ୟ ମାରିଦେବେ। ତାପରେ ଦେଖୁନ୍, ଧାନ ବିକ୍ରି କରିବା କେନ୍ଦ୍ର ନାମ ବୋଇଲେ ଆମେ ଯେନ୍ଟାକି ମଣ୍ଡି, କେନ୍ ମଣ୍ଡିରେ ଆପଣ ଧାନ ଦେବା ଲାଗି ଚାହୁଁଛନ୍, ବିକ୍ରି କରବା ଲାଗି ଚାହୁଁଛନ୍, ସେନ ନାଁ ମଧ୍ୟ ଇନେ ଲେଖିଦେବେ। ତାପରେ ଗଲା ଦେଖୁନ୍, 23 ନମ୍ବରରେ ଦେଖମା ବୋଇଲେ ଲିଷ୍ଟ ଇଲେକ୍ଟ୍ରି କଞ୍ଜୁମର ନମ୍ବର। ତ ଆପଣଙ୍କର ଯେନ୍ଟାକି ଇଲେକ୍ଟ୍ରି ବିଲ୍ ଦେସନ୍, ସେନ ଲିଷ୍ଟ ମଧ୍ୟ ନମ୍ବର ମଧ୍ୟ ଡାଲିଦେବେ। ତ ବ୍ୟବହାର ଯେନ୍ଟାକି ଭର୍ବାଲ ଯେନ୍ଟାକି ଇଲେକ୍ଟ୍ରି କଞ୍ଜୁମର ନମ୍ବର ଇନେ ଡାଲିଦେବେ। ଏତ୍କି ଢାଲି ସାରିଲା ପରେ ଦେଖୁନ୍, ଇନେ ଯେନ୍ଟାକି ଆପଣକେ ଯେନ୍ଟାକି ପକ୍ଷକୁ ଚୟନ କରନ୍ତୁ ବୋଇଲେ ଆପଣମାନେ ଦେଖୁନ୍, ଇନେ ଯେନ୍ଟାକି ପ୍ରଥମ ପକ୍ଷ ସିଲେକ୍ଟ କରବାର୍ ଲାଗି ଚାହୁଁଛନ୍, ତାହେଲେ ଇନେ କ୍ଲିକ୍ କରିବେ। ଦ୍ୱିତୀୟ ଯେନ୍ଟାକି ତୃତୀୟ ପକ୍ଷରେ ହେଲେ କ୍ଲିକ୍ କରିପାରବେ। ତ ଦେଖୁନ୍, ଆପଣମାନେ ବେଶୀ କିଛି ଭରବାର୍ ନାଇଁ ନା, ଏତ୍କି ଆପଣମାନେ ଭରୁଛନ୍। ତାପରେ ଦେଖୁନ୍, ଯଦି ବା ଆପଣମାନେ ଭାଗ ଚାଷୀ ହେଇଥିବେ, ତାହେଲେ ଆପଣମାନେ ଇନେ ମଧ୍ୟ ଭରି ପାରବେ। ଆପଣ ଯଦି ଭାଗ ଚାଷୀ ନାଇଁ ସେ, ଆପଣଙ୍କ ନିଜ ନାଁରେ ପଟ୍ଟା ଅଛେ ବେଲେ ଆପଣମାନେ ଏତ୍କି ଫିଲ୍ଅପ୍ କରବେ ଆର୍ ମଧ୍ୟ ଦେବେ। ତ ଦେଖୁନ୍, ଆପଣମାନେ ଯଦି ଇନେ ଦେଖୁନ୍, ଜମି ମାଲିକଙ୍କ ମୋବାଇଲ ନମ୍ବର ଇନେ ଦେବେ। ତାପରେ ଜମି ମାଲିକଙ୍କ ଆଧାର ନମ୍ବର ଇନେ ଦେବେ। ମାଲିକଙ୍କ ଯେନ୍ଟାକି ଜମି ମାଲିକର ନାମ ଇନେ ଦେବେ। ତ ଦେଖୁନ୍, ଆପଣମାନେ ଭାଗ ଚାଷୀ ହେଇଥିବେ, ତାହେଲେ ଆପଣମାନେ ଦେଖୁନ୍, ଭାଗ ଚାଷୀ ହେଇଥିଲେ ସହାୟତା ପତ୍ର ଆଣିଛନ୍ତି କି ନାହିଁ? ତ ଇନେ ଦେଖୁନ୍, ଆପଣମାନେ ଆଣିଛନ୍ ବୋଲେ ହଁ କରବେ, ନାଇଁ ହେଲେ ନାଇଁ। ଇନେ ଆପଣମାନେ ଭରି ପାରବେ ଆପଣଙ୍କର ନିଜର ଇଚ୍ଛାରେ। ତ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ପଟ୍ଟା ଅଛେ, ଚାଷୀ ହେଇଥିବା, ଦେଖୁନ୍, ପଟ୍ଟା ଅନୁଯାୟୀ ଯେନ୍ଟାକି ଆପଣଙ୍କର ପଟ୍ଟା ଅଛେ, ତାହେଲେ ଆପଣ ପଟ୍ଟା ନମ୍ବର ମଧ୍ୟ ଇନେ ଦେଇପାରବେ, ନିଜ ନାଁରେ ପଟ୍ଟା ଅଛେ ବୋଲେ। ତ ଏଇଭଳି ଆପଣମାନେ ଫର୍ମଟା ଭରି ନେବେ। ତ ଦେଖୁନ୍, ଏଇ ଭଳିଆ ଫର୍ମଟେ ଭରି ନଉଛନ୍ ବୋଇଲେ ଆପଣମାନେ ଯାଇକରି ସିଧା ପଞ୍ଜୀକରଣ କରବା ନେଇକରି ଦେଇଦେବେ, ଆପଣଙ୍କର ପଞ୍ଜୀକରଣଟା ଷ୍ଟାର୍ଟ ହେଇଯିବ। ତ ଦେଖୁନ୍, କାଣା ହଉଛେ, ଆପଣମାନେ ଗୋଟେ ଦିନ ଆଗରୁ ଫର୍ମଟା ନେଇଯିବେ, ଭଲସେ ଆରାମସେ ଘରେ ବସିକରି ଫିଲ୍ଅପ୍ କରବେ। ଫିଲ୍ଅପ୍ କରି ସାରିଲା ପରେ ନେଇକରି ଆପଣମାନେ ପଞ୍ଜୀକରଣ ଦେଇଦେବେ। ତ ଏଇ ଭଳିଆ ଦେଖୁନ୍, ଆପଣମାନେ ଚାଷୀ ଭାଇମାନକେ ମୁଇଁ ଆଉ ଥରେ କହିଦଉଛେ, ତ ଏଇ ଭଳି ଆପଣମାନେ ଫର୍ମଟା ଫିଲ୍ଅପ୍ କରୁଛନ୍ ବୋଇଲେ ଆପଣଙ୍କ ପଞ୍ଜୀକରଣ ହେଇଯିବା। ତ ଦେଖୁନ୍, ଗୋଟେ କଥା ମନେ ରଖବେ, ଯେନ୍ଟାକି 20 ଅଗଷ୍ଟ ମଧ୍ୟ ଲାଷ୍ଟ ଡେଟ୍ ଅଛି। ତ 19 ଜୁନ୍ରେ ଯେନ୍ଟାକି ଷ୍ଟାର୍ଟ ହେଇଛେ ଆମର୍ ପଞ୍ଜୀକରଣଟା ଧାନ ମଣ୍ଡିର। ତ ଆପଣଙ୍କର ପାଖେ ଯେନ୍ ଧାନ ମଣ୍ଡିର ପଞ୍ଜୀକରଣ, ଆପଣମାନେ ଯାଇକରି ଫର୍ମଟା ମଧ୍ୟ ନେଇ ନେବେ, ନାଇଁ ହେଲେ ଆପଣମାନେ ଫର୍ମଟା ବି ମଧ୍ୟ ଡାଉନଲୋଡ଼ ମଧ୍ୟ କରିପାରବେ।